ନୂଆପଡ଼ା ସାଇଡ୍ ଆଡ଼ୁ ଯେନ୍ ମାନେ ରାଉରକେଲା ସେଣ୍ଟର ଯେନ୍ ମାନଙ୍କଟା ପଡ଼ିଛେ, ରାଉରକେଲା କେନ୍ ଟ୍ରେନ୍ ଡାଇରେକ୍ଟ ଯାଉଛେ। ନୂଆପଡ଼ା ଡାଇରେକ୍ଟ ଟ୍ରେନ୍ ନାଇନ, ଟିଟଲାଗଡ଼ ମାରମା। ଟିଟଲାଗଡ଼ନୁ ରାଉରକେଲା ଦେଖମା କେନ୍ କେନ୍ ଟ୍ରେନ୍ ଯାଉଛେ। ହାୱଡ଼ା ଏକ୍ସପ୍ରେସ୍ ଯଦି ଦେଖମା, ଯେନ୍ ମାନଙ୍କଟା ଯଦି 3 ବଜେ ଅଛେ ରାଉରକେଲା ସେଣ୍ଟର ପଡ଼ିକି, ଆର୍ ଯଦି 3 ବଜେ ଏକ୍ଜାମ୍ ଅଛେ, ଇ ଟ୍ରେନ୍ରେ ଯଦି ଆସବେ ବେଲେ ସୁବିଧା ହେବା। କେନ୍ତା ବୋଲେ ଇ ଟ୍ରେନ୍ଟା 12 ବଜେ ପହଞ୍ଚୁଛେ ରାଉରକେଲାକେ। ଆର୍ ଆମକୁ ଟିଟଲାଗଡ଼ନୁ ଯଦି ଆସବାର ଅଛେ ବେଲେ, ଟିଟଲାଗଡ଼ନୁ ଛାଡ଼ବା 5:15କେ, ରାଉରକେଲା ପହଞ୍ଚବା 12 ବଜେ। 135 ଟଙ୍କା ପଡୁଛେ। ଇଟା ସମାନ ଟ୍ରେନ୍, ଡେଲି ଟ୍ରେନ୍। ଇ ଟ୍ରେନ୍ରେ ଯଦି ଆସବେ ବେଲେ, ଟିଟଲାଗଡ଼, ସଇଁତଲା, ବଲାଙ୍ଗୀର, ଲୋଇସିଙ୍ଗା, ଡୁଙ୍ଗରିପାଲି, ବରପାଲି, ବରଗଡ଼, ହୀରାକୁଦ, ସମ୍ବଲପୁର, ଝାରସୁଗୁଡ଼ା, ରେଙ୍ଗାଲି, ରାଇରଙ୍ଗପୁର, ରାଉରକେଲା। ଇ ଆଖର୍ ପାଖର୍ ଯେନ୍ ମାନେ ଅଛନ୍, ଇ ଟ୍ରେନ୍ରେ ବସିକରି ଡାଇରେକ୍ଟ ରାଉରକେଲା ଆସିପାରବେ। ତାପରେ ଦେଖମା, ଯଦି ସକାଲେ ସିଟ୍ ଯେନ୍ ମାନଙ୍କଟା ପଡ଼ିଛେ, କେନ୍ ଟ୍ରେନ୍ରେ ଆଇବେ? ଇଟା ତ 12 ବଜେ ପହଞ୍ଚୁଛେ। ଯଦି ସକାଲର୍ ସିଟ୍ ଯଦି ପଡ଼ିଛେ ଯେନ୍ ମାନଙ୍କଟା, ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସରେ ଆସବେ। ରାଉରକେଲା ଇଣ୍ଟରସିଟି ଏକ୍ସପ୍ରେସ୍ ଟିଟଲାଗଡ଼ନୁ ଛାଡୁଛେ ରାତିକା 11:45କେ, ରାଉରକେଲା ପହଞ୍ଚବା 6:45କେ। ଇ ଟ୍ରେନ୍ଟା କେନ୍ କେନ୍ ରହୁଛେ ଦେଖୁନ୍। ଇ ଟ୍ରେନ୍ଟା ଦେଖୁନ୍, ଟିଟଲାଗଡ଼ 11:35 ରାତିକା, ବଲାଙ୍ଗୀରକେ 12:35, ତାପରେ ବରପାଲିକେ 1:20, ବରଗଡ଼କେ 1:38, ସମ୍ବଲପୁରକେ 2:50। ଏ ସାଇଡ଼୍ର ଯେନ୍ ମାନେ ଅଛନ୍, ଇ ଟ୍ରେନ୍ରେ ଯଦି ଯିବେ ବେଲେ ରାଉରକେଲାକେ ସକାଲେ ପହଞ୍ଚବା ଏଇଟା 6:45କେ। ଆଉ ତୁମର ଫାଷ୍ଟ ସିଫ୍ଟ ଥିବା, 7:30କେ ରିପୋର୍ଟିଂ ଟାଇମ୍ ଥିବା ବେଲେ ଇ ଟ୍ରେନ୍ରେ ଗଲେ ସୁବିଧା ହେବା। ତ ଏନ୍ତା କିଛି ଅଛେ। ତ ରାଉରକେଲାନୁ ରିଟର୍ନ ଦେଖମା କେନ୍ କେନ୍ ଟ୍ରେନ୍ ଅଛେ ଡାଇରେକ୍ଟ। ରାଉରକେଲାନୁ ତାପରେ ଏକ୍ଜାମ୍ ସରଲେ ରିଟର୍ନ ଦେଖମା କେନ୍ ଟ୍ରେନ୍ରେ ଆଇବେ ଟିଟଲାଗଡ଼ ଆଡ଼କେ, ଟିଟଲାଗଡ଼ ବଲାଙ୍ଗୀର ଆଡ଼କେ କେନ୍ ଟ୍ରେନ୍ରେ ଆଇବେ। ପହଲା ଦେଖୁନ୍, 1 PMକେ ଅଛେ ଯେନ୍ଟା ନାଇଁ ହେ, ଯଦି ପହଲା ସିଫ୍ଟ ଏକ୍ଜାମ୍ ଯାରଟା ସରିଥିବା ବେଲେ ଇ ଟ୍ରେନ୍ରେ ଆଇବେ ବେଲେ ସୁବିଧା ହେବା। 1 ବଜେ ଦେଖ ରାଉରକେଲା ଛାଡୁଛେ, ଟିଟଲାଗଡ଼କେ 7:15କେ ପହଞ୍ଚୁଛେ ବେଲଗୁଡ଼ାକେ। ତାରପରେ ଥାର୍ଡ ସିଫ୍ଟ ତ 5 ବଜେ ସରବା। ତାରପରେ ଯଦି ଆସବେ ବେଲେ 6 PMକେ ଯଦି ରାଉରକେଲାନ ବସବେ ବେଲେ ଟିଟଲାଗଡ଼କେ ପହଞ୍ଚବେ ରାତିକା 11:40। ତାରପରେ ଆଉ ଗୁଟେ ଅଛେ LP Nandbari, Alappuzha ଏକ୍ସପ୍ରେସ୍ କହେସନ୍, 7:15କେ ବସବେ ରାଉରକେଲାନୁ, ଟିଟଲାଗଡ଼କେ ପହଞ୍ଚବେ 1:25। ଇଟା ବଲାଙ୍ଗୀର, ବରଗଡ଼, ବରପାଲି, ସମ୍ବଲପୁର ଦେଇକରି ଟ୍ରେନ୍ ମାନେ ସବୁ ଆଏବା। ମୁଇଁ ଦେଖେଇଦେମି, ଦେଖ ଇଟା। ରାଉରକେଲାନୁ ରାଇରଙ୍ଗପୁର, ପାମରା, ଝାରସୁଗୁଡ଼ା, ସମ୍ବଲପୁର, ବରଗଡ଼, ବରପାଲି, ବଲାଙ୍ଗୀର, ଟିଟଲାଗଡ଼ ଦେଇକରି ଟିଟଲାଗଡ଼ ଆଏବା ଇଟା। ନୂଆପଡ଼ାନୁ ଡାଇରେକ୍ଟ ଟ୍ରେନ୍ ନାଇନ ରାଉରକେଲାକେ। ଯଦି ନୂଆପଡ଼ାର ଯାରଟା ଯଦି ସେଣ୍ଟର ପଡୁଛେ ରାଉରକେଲାକେ, ବୋଲେ ଟିଟଲାଗଡ଼ ଆସବାର୍ ପଡ଼ବା। ଟିଟଲାଗଡ଼ନୁ ଡାଇରେକ୍ଟ ଟ୍ରେନ୍ ଧରବେ ରାଉରକେଲାକେ। ତାପରେ ଦେଖମା, ରାଉରକେଲା ଯଦି ସମ୍ବଲପୁରକେ ଆସବାର୍ ଅଛେ ବୋଲେ, ଇସ୍ପାତ ତ କହେନି, 1 ବଜେ ଛାଡୁଛେ। ତାରପରେ ଗୁଟେ ଅଛେ ଜଗଦଲପୁର ଏକ୍ସପ୍ରେସ୍ ବିଲ, ତସ୍ପିନି ଗୁଟେ ଆସୁଛେ। ତସ୍ପିନି ଏକ୍ସପ୍ରେସ୍ 6:38କେ ରାଉରକେଲା ଛାଡୁଛେ ବେଲବୁଡ଼ାକେ, 10:05କେ ସମ୍ବଲପୁର ପହଞ୍ଚି ଯିବେ। ଇ ଟ୍ରେନ୍ଟା ଟିଟଲାଗଡ଼ ଆଡ଼କେ ନାଇଁ ଯାଏ, ଇଟା ହଉଛେ ପୁରୀ ଆଡ଼କେ ଯିବା, ପୁରୀ ଯିବା ଇ ଟ୍ରେନ୍। ଏନ୍ତା କିଛି ଆମର ରିଟର୍ନ ଟ୍ରେନ୍ ଥିଲା ରାଉରକେଲାନୁ ସମ୍ବଲପୁରକେ। ତ ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। Thank you.